ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ସୁପ୍ରୀତି ମିଶ୍ର। ଶ୍ରୀକ୍ଷେତ୍ର ପୁରୀନ ରଥାରୂଢ଼ ଚତୁର୍ଦ୍ଧାମୂର୍ତ୍ତିଙ୍କର ଆଏଜ୍ ନୀଳାଦ୍ରି ବିଜେ ହେବା। ମହାପ୍ରଭୁମାନେ ଗୋଟି ପହଣ୍ଡିଥି ଯାଇକିରି ଶ୍ରୀମନ୍ଦିର ରତ୍ନବେଦୀଥି ବିଜେ କରବେ। ଶ୍ରୀମନ୍ଦିର ପ୍ରଶାସନ ତରଫୁ ଧାରିତ ହେଇଥିବା ନୀତି ନିର୍ଘଣ୍ଟ ଅନୁସାରେ ଆଏଜ୍ ଉପରବେଲା ରଥନ ଚାରମାଳ ବନ୍ଧା ହେଇକିରି ସିଂହାସନ ମାଜଣା ହେବା। ତାର୍ ଉତରୁ ପୁଷ୍ପାଞ୍ଜଳି ଅର୍ପଣ ହେଇକିରି ବିଜେ କାହାଳୀ ବାଜବା। ସେନ୍ତା ଉପରବେଲା ପହଣ୍ଡି ମୂଲ ହେବା ବୋଲି ଶ୍ରୀମନ୍ଦିର ପ୍ରଶାସନ ତରଫୁ ସୂଚନା ମିଲିଛେ। ନୀଳାଦ୍ରି ବିଜେ ସରବାର ଉତରୁ ମହାପ୍ରଭୁମାନଙ୍କର ରଥଯାତ୍ରା ଶେଷ ହେବା। ଆଏବା କାଲିଠାନୁ ଭକ୍ତମାନେ ନୀଳାଚଳ ଅବଢ଼ା ପାଏବେ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ପ୍ରଶ୍ନପତ୍ର ପ୍ରଘଟ ଘଟଣାଥି ଗୁଟେ ଜରୁରୀ ନିଷ୍ପତ୍ତି ନେଇଛନ୍। ପରୀକ୍ଷାଥି ସଂସ୍କାର ଆନବାର୍ ଲାଗି ଇନଫୋସିସ୍‌ର ସହପ୍ରତିଷ୍ଠାତା ନନ୍ଦନ ନିଲେକାନିଙ୍କ ନେତୃତ୍ୱଥି ପ୍ରଧାନମନ୍ତ୍ରୀ ଗୁଟେ ଉଚ୍ଚ କ୍ଷମତା ସମ୍ପନ୍ନ ଟାସ୍କ ଫୋର୍ସ ଗଠନ କରିଛନ୍। ସାମାଜିକ ଗଣମାଧ୍ୟମ ଜରିଏ ଗୁଟେ ଭିଡିଓ ବାର୍ତ୍ତା ଜାରି କରିକିରି ପ୍ରଧାନମନ୍ତ୍ରୀ କହିଛନ୍, ଦେଶ ଛାତ୍ରଛାତ୍ରୀମାନଙ୍କର ଭବିଷ୍ୟତ ଲାଗି କେନ୍ଦ୍ର ସରକାର ଭିନ୍ ଭିନ୍ ସମିଆଥି ପଦକ୍ଷେପମାନ ନଉଛନ୍। ଇ ଟାସ୍କ ଫୋର୍ସ ପରୀକ୍ଷା ସଂସ୍କାର ଉପରେ ଜୋର ଦେବା। ଟାସ୍କ ଫୋର୍ସର ରିପୋର୍ଟ ଆଧାରଥି ଯେତେ ଜଲଦି ହେବା, ଆଏବା ଦିନେ ହେବାର୍‌କେ ଥିବା ପରୀକ୍ଷାମାନଙ୍କର ବିଶ୍ୱସନୀୟତାକେ ନିଶ୍ଚିତ କରବାର୍ ଲାଗି ପଦକ୍ଷେପ ନିଆଯିବା ବୋଲି ପ୍ରଧାନମନ୍ତ୍ରୀ କହିଛନ୍। विद्यार्थियों के भविष्य के लिए भारत सरकार लगातार अनेकविध कदम उठा रही है। हमारी परीक्षा पद्धति विश्वस्त हो, हमारी परीक्षा पद्धति में सबसे ज्यादा टेक्नोलॉजी का उपयोग हो, इन सारी बातों को ध्यान में रखते हुए एक हाई पावर टास्क फोर्स बनाने का निर्णय किया है, जो एग्जामिनेशन रिफॉर्म की तरफ फोकस करेगा और जल्द से जल्द आने वाली परीक्षाओं की विश्वसनीयता को सुनिश्चित करने का काम इसके रिपोर्ट के आधार पर कर दिया जाएगा। ଭାରତୀୟ ସଂସ୍କୃତିଥି ସାମୂହିକ ଭାଗିଦାରୀକେ ଶକ୍ତିର ଉତ୍ସ ଭାବେ ନିଆଯାଏସି ବୋଲି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି କହିଛନ୍। ଆଭାସୀ ଜରିଏ ବିକଶିତ ଭାଇବ୍ରେଣ୍ଟ ଭିଲେଜ କାର୍ଯ୍ୟକ୍ରମର ପ୍ରତିଯୋଗୀମାନଙ୍କର ସାଙ୍ଗେ ଗଲାକାଲି ଶ୍ରୀ ମୋଦି ଆଲୋଚନା କରିକିରି କହିଛନ୍, ବିକାଶର ପ୍ରକ୍ରିୟାନୁ ଆଘରୁ ବାଦ୍ ପଡ଼ିଥିବା ଲୋକକୁ ବିକାଶର ଧାରାଥି ସାମିଲ କରବାର ସରକାରଙ୍କ ପ୍ରାଥମିକତା ଆଏ। ଇ କାର୍ଯ୍ୟକ୍ରମ ଭାରତର ଛାତ୍ରୀମାନଙ୍କର ଆତ୍ମବିଶ୍ୱାସ ଆଉ ସାହସର ପ୍ରତିଫଳନ। ସରକାର ଦେଶର ଜୁଆନ ପିଢ଼ି, ଖାସ କରି ଟୁକେଲ ଛୁଆମାନଙ୍କର ଆତ୍ମବିଶ୍ୱାସ, ସାହସ ଆଉ ପ୍ରତିବଦ୍ଧତାକେ ସାକାର କରବା ଲାଗି ଚେଷ୍ଟା ଜାରି ରଖବେ ବୋଲି ଶ୍ରୀ ମୋଦି କହିଛନ୍। ଇନ ଜନେଇ ଦିଆଯାଇପାରେ ଯେ ବିକଶିତ ଭାଇବ୍ରେଣ୍ଟ ଭିଲେଜ କାର୍ଯ୍ୟକ୍ରମ ଗଲା ମାସ 4 ତାରିଖନୁ 30 ତାରିଖ ତକ୍ ଲଦ୍ଦାଖ, ହିମାଚଳ ପ୍ରଦେଶ ଆଉ ଉତ୍ତରାଖଣ୍ଡର 74ଟା ଗାଁକେ ନେଇକିରି ହେଇଥିଲା। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଏଜ୍ ସକାଲର 8 ବଜେନୁ ୟୁନିଟ୍ 2 ଭୁବନେଶ୍ୱର ଅଶୋକ ନଗରନ ଥିବା ଆଘର ସରକାରୀ ପ୍ରାଥମିକ ବିଦ୍ୟାଲୟନ ସାଧାରଣ ଲୋକଙ୍କର ଭିନ୍ ଭିନ୍ ଅଭିଯୋଗର ଶୁଣାଣି କରବେ। ଏଥିର୍ଲାଗି ପଞ୍ଜୀକରଣ କରିଥିବା ଆଗ୍ରହୀ ଲୁକେ ପଞ୍ଜୀକୃତ ପ୍ରାପ୍ତି ସ୍ୱୀକାର ପତ୍ର, ବ୍ୟକ୍ତିଗତ ପରିଚୟ ପତ୍ର ଆଉ ନିଜର ଅଭିଯୋଗ ପତ୍ର ସାଙ୍ଗେ ଉପସ୍ଥିତ ରହିକରି ମୁଖ୍ୟମନ୍ତ୍ରୀଙ୍କୁ ନିଜର ଅଭିଯୋଗ ଜନେଇ ପାରବେ। ଆଘର ମନ୍ତ୍ରୀ ଆଉ ବିଜୁ ଜନତା ଦଳର ବରିଷ୍ଠ ନେତା ସୁଶାନ୍ତ ସିଂଙ୍କର ଗଲାକାଲି ରାତି ଭୁବନେଶ୍ୱରର ଗୁଟେ ଘରୋଇ ହସ୍ପତାଲନ ପରଲୋକ ହେଇଯାଇଛେ। ବରଗଡ଼ ଜିଲ୍ଲା ଭଟଲି ନିର୍ବାଚନ ମଣ୍ଡଳୀନୁ ବିଧାୟକ ଭାବେ ନିର୍ବାଚିତ ହେଇକରି ବିଜେଡି ସରକାରଙ୍କର ମନ୍ତ୍ରିମଣ୍ଡଳଥି ଭିନ୍ ଭିନ୍ ବିଭାଗର ମନ୍ତ୍ରୀ ପଦ ତୁଲେଇଥିଲେ। ମାଧ୍ୟମିକ ଶିକ୍ଷା ପରିଷଦ ପରିଚାଲିତ ମେଟ୍ରିକ ସପ୍ଲିମେଣ୍ଟାରୀ ପରୀକ୍ଷା ଫଲ୍ ଆଏବା ମାସେ ପହେଲା ହପ୍ତାଥି ବାହାରିବା। ଇତାର ସହିତ ରାଜ୍ୟ ମୁକ୍ତ ବିଦ୍ୟାଲୟ ସାର୍ଟିଫିକେଟ ପରୀକ୍ଷା ଫଲ୍ ଭିଲ୍ ବାହାରିବା ବୋଲି ବୋର୍ଡ ତରଫୁ ସୂଚନା ଦିଆଯାଇଛି। ଅବଜେକ୍ଟିଭ ଆଉ ସବଜେକ୍ଟିଭ ଉତ୍ତର ଖାତାମାନଙ୍କର ଡିଜିଟାଲ ମୂଲ୍ୟାୟନ ଶେଷ ଖେପେ ପହଞ୍ଚିଛେ। ସବଜେକ୍ଟିଭ ଖାତାର ମୂଲ୍ୟାୟନ ପହେଲା ଥର ଲାଗି ଅନସ୍କ୍ରିନ୍‌ଥି କରାଯାଇଛେ। ଡିଜିଟାଲ ଭ୍ୟାଲୁଏସନ କାମ କଟକ, ଭୁବନେଶ୍ୱର ଓ ସମ୍ବଲପୁରନ ଚାଲିଛେ। 400 ଝନ ଶିକ୍ଷକ ଇ କାମଥି ସାମିଲ ଅଛନ୍। ମହାପ୍ରଭୁ ଶ୍ରୀ ଜଗନ୍ନାଥଙ୍କର ଲୀଳାକ୍ଷେତ୍ର ସୁବର୍ଣ୍ଣପୁରର ପାତାଳୀ ଶ୍ରୀକ୍ଷେତ୍ରନ ଗଲାକାଲି ରଥ ଉପରେ ଅଧରପଣା ନୀତି କରାଯାଇଛି। ପୁରୀ ଶ୍ରୀମନ୍ଦିର ରୀତିନୀତି ଅନୁସାରେ ମହାପ୍ରଭୁମାନଙ୍କୁ ଅଧରପଣା ଲାଗି କରାଯାଇଥିବାର ବେଲେ ଇତାକେ ଦେଖବାର୍ ଲାଗି ହଜାର ହଜାର ଶ୍ରଦ୍ଧାଳୁ ଠୋଲ ହେଇଥିଲେ। ତିନି ରଥ ଉପରେ ତିନିଟା ଲେଖା ମାଟି ହାଣ୍ଡିଥି ପଣା ଭୋଗ କରାଯାଇଥିଲା। ଅଧରପଣାକେ ମହାପ୍ରଭୁଙ୍କୁ ଭୋଗ ଲଗାଯାଇକିରି ରଥ ଅଲଗା ଦେବାଦେବୀ ଆଉ ଅଶରୀରୀମାନଙ୍କୁ ସମର୍ପଣ କରାଯାଇଥିଲା। ସ୍କଟଲ୍ୟାଣ୍ଡର ଗ୍ଲାସ୍ଗୋ ଠାନେ ଚାଲିଥିବା ରାଜ୍ୟଗୋଷ୍ଠୀ କ୍ରୀଡ଼ାନ ଭାରୋତ୍ତୋଳନଥି ମୀରାବାଇ ଚାନୁ ଦେଶ ଲାଗି ପହେଲା ସ୍ୱର୍ଣ୍ଣ ପଦକ ଜିତିଛନ୍। 190 କେଜି ଭାରୋତ୍ତୋଳନ କରିକିରି ସେ ନୂଆ ରେକର୍ଡ କରିଛନ୍। ତାଙ୍କର ଇ ସଫଳତା ଲାଗି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଶୁଭେଚ୍ଛା ଜନେଇଛନ୍। ପାଣିପାଗ। ଉତ୍ତର ପଶ୍ଚିମ ବଙ୍ଗୋପସାଗର ଆଉ ତାକେ ଲାଗିକିରି ଥିବା ପଶ୍ଚିମବଙ୍ଗ ଓଡ଼ିଶା ସମୁଦ୍ର ଖଣିନ ବନିଥିବା ଲଘୁଚାପ ଅବପାତଥି ବଦଲିଛେ। ଆଏବା କାଲି ତକ୍ ଇଟା ଗଭୀର ଅବପାତ ହେବାର ସମ୍ଭାବନା ରହିଛେ। ଇତାର ପ୍ରଭାବଥି ରାଇଜେ ଆଏବା 2 ଦିନ ତକ୍ ଜବର ବର୍ଷା ହେବା ବୋଲି ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛେ। ଆଏବା 24 ଘଣ୍ଟା ଭିତରେ ସୁନ୍ଦରଗଡ଼, ମୟୂରଭଞ୍ଜ ଆଉ କେନ୍ଦୁଝର ଜିଲ୍ଲାନ ଜବରନୁ ଅତି ଜବର ବର୍ଷା ହେବା ବୋଲି କେନ୍ଦ୍ର ତରଫୁ ରେଡ୍ ୱାର୍ଣ୍ଣିଂ ଜାରି କରାଯାଇଛେ। ସିଆଡ଼େ ସମ୍ବଲପୁର, ଦେବଗଡ଼, ସୁବର୍ଣ୍ଣପୁର, ବୌଦ୍ଧ ସହିତ ରାଜ୍ୟର 15ଟା ଜିଲ୍ଲାନ ଅତି ଜବର ବର୍ଷା ହେବାର ସମ୍ଭାବନା ରହିଛେ। ଏଛିନିର ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକିରି 2 ମିନିଟ୍‌ଥି। ଜୁହାର।